ଗୋପପୁରେ ଥାଇ ଜାଣିଲେ ଦୂତୀ। ଏ ହେ! ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆଚ୍ଛା, ଆଚ୍ଛା। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆଚ୍ଛା, ଆଚ୍ଛା। ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଲେ ଗୃହ ବେପାର। ଆଗୋ ଏମନ୍ତ ସମୟେ ଦୂତୀ କାବ୍ୟ, ଏ ଦୂତୀ କାକୁ, ଦୂତୀ କାକୁ, ଦୂତୀ କାକୁ। ଦେଖି ହରଷ ନନ୍ଦ କୁମର ଦୂତୀ କାକୁ। ଏ ମା ଗୋ ମା। ମା ପର ପାଞ୍ଚେରା। ଇଟା ଏରା ପିଲା ବଲବୁ ଗୋ, ଦେ ତ କାହାରି ଟୁକେ ମାରବା। ଇଟା ଏରା ପିଲା ବଲବୁ ଆର୍ ସାଙ୍ଗେ ଧରିକିରି ଯିବୁ, ଦମ ଧରିକିରି, ହାଁ? ଛି, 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 ହେନ୍ତା ସନ୍ ଗାଁ ଗୋ। ମୁଇଁ ଖାଲି ଏରା ପିଲାଟେ ହେଇଥିଲି, ଦେଖ। ଏ ମୋର୍ ସେଟା। ଆ ଦେଖ ପକେଇଛୁ। ଠେଙ୍ଗା ମେରା ସବ୍ ପକେଇ ଦଉଛେ। ଠେଙ୍ଗା ମେରା ସବ୍ ନେ ପକାବୁ। ଆ ଦେଖିଆ ତ। ଏ ଦେ। ଦେଖ ତ, ତାର ବୁଆ ଥୁତନା ଆଡ଼େ ଦେଖୁଥିସି। ଏ ଦେଖ ମୋର ବୁଆ। ଏ ଦେବ ଲାଗେ। ଦେଖିଲୁ, ଦେଖିଲୁ? ଦେଖିଲି, ଦେଖିଲି। କାଣା ଦେଖିଲୁ? ବା। କାଣା? ବା। ବା? ବୁ। ଓ, ବାବୁ ଦେଖିଲୁ? ହଁ। ହଏ ଗୋ ମାମୁଁ। ଇଆଡ଼େ ଆ। ଇ ହରଷ ନନ୍ଦ କୁମର ତ ବଏଲା ବନେ କଲା। ହଁ। ଆର୍ କେନ୍ତା ସେ ଦାନ ମୁର୍ଚା ବି ଦେଇଛେ। ଆରେ ଡୁକ୍, ଡୁକ୍, ଡୁକ୍ ଦେଖୁଛେ। ହେ ବିଚରା କାହିଁ ହନୁମାନ, ହନୁମାନ ବୋଲସି ନା, ଅନୁମାନ ନି କରେ। କାଣା ଦେଖୁଛେ ସେ? ଏ ତୋର କୁଚାକେ। ଇ କୁଚାରେ କାଣା ଅଛେ ଯେ? ହେ ଯେନ୍ ସେଫ୍ଟି ପିନ୍ କଲେ। ତୋର ବୁଆ ଥୁତା, ସେଫ୍ଟି ପିନ୍ କେ ଦେଖୁଛେ। ଆଜିକାଲି ମୁନୁଷ ମାନେ ଯେନ୍ ଶାଢ଼ୀ ଘିନି ଦଉଛନ୍, ବିନା ସେଫ୍ଟି ପିନ୍ ରେ ପିନ୍ଧି ଦଉଛେ, ନଥଲେ କେନ୍ ଖସରି ଯାଉଛେ ନା ଗୋ। ହେ ଖସିଲା ଟା କାଁ ହେଲା ଯେ ଘିନୁଛ? ହେଟା ତ ମାର୍କେଟ ଚାଲିଛେ। ଏବେ ମୁଇଁ ଗୁଟେ ମାର୍କେଟ ଦେଲି ନ। କାଁ ମାର୍କେଟ? ଖାଲି ଅଖା ବସ୍ତା। ବାଗଧରା ହାଟରେ ଧାନ ଭର୍ତିସନ। ହେଟା ଖାଲି ପିନ୍ଧି ଦେବୁ ଆର୍ ଯାଇକରି ପାନି ଭିତରେ ଭିତରେ ହେଇ ଦେବୁ। ଦେଖିଛୁ, ଜାନିଛୁ। ହଇ କି ବାପ ଧନକଳା କଣ ନାହିଁ। ହଇ କି ଦୂତୀ ସଜନୀ। ନା ଗୋ, ତୁମେ ମତେ ଡାକ ଦେନ। ହଁ ସଜନୀ, ଡାକୁଥିଲି। ଯେତେବେଳେ ତ କାମ ପଡସି, ହେତେବେଳେ ଡାକମି ସଜନୀ। ଏତେ ରାତିରେ? ହଁ, ଏତେ ରାତିରେ କାମ ପଡଲା ବୋଲି ତମକେ ଡାକିଛି ସଜନୀ। ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ଏ ବୁଆ, ତୁଇ ଖୁଲା ଖୁଲି ନି କହ, ଦେଖି ଦେବା। ହଏ, ସାମାନ ପତର ଖୁଲୁଛେ ବୁଝେ। ଆତ୍ମା ଭିତରେ ଯେନ୍ଟା ଭାବୁଛେ ସେଟା ଖୁଲିକିରି ବେଲାକେ ସାମାନ ପତର ଖୁଲୁଛେ, ଗୋଠେଗିରି ପଲାବା ଲାଗି ଦେଖୁଛ ଗୋ। ଆଁ? ଯେ ମାମୁଁ? ଏ, ଖାଲି ବୁଝକା ବୁହିବାଟା ଠିକ ଜାନିଛୁ। ଯେ ମାମୁଁ, ଏନ୍ତାକରି ପିଲାକେ ପଚରାଲେ ନି କହେ। ଆଗ କାଥି ଲାଗି ନ ମତେ ଡାକ ଦେଲନ? ଆଗ କାଥି ଲାଗି ନ ମତେ ଡାକ ଦେଲନ? ଆହା ମୋର ଧନ କନ। କହିଦେ ଗୋ, କହିଦେ ଗୋ। ଏ ବା କାଁ ହେଲା, ମନଟା ଦୁଃଖ ମନା ହଉଛୁ କାଁ? ମାମୁଁ ଗୋ, ଏ, ଆଗ କାଥି ଲାଗି ନ ମତେ ଡାକ ଦେଲନ? କାଥି ଲାଗି ନ ମତେ ଡାକ ଦେଲନ, ଆହା ମୋର ଧନ ଧନ। କହିଦେ ଗୋ, କହିଦେ ଗୋ। କାଥି ଲାଗି ନ ମତେ ଡାକ ଦେଲନ, କାଥି ଲାଗି ନ ମତେ ଡାକ ଦେଲନ, ଆହା ମୋର ଧନ ଧନ। କହିଦେ ଗୋ, କହିଦେ ଗୋ। ପଡ଼ିଅଛେ କାଁ ବିପତ୍ତି ଗୋ, କହ ଗୋ ମୋର୍ ଶ୍ରୀପତି ବା, କହ ଗୋ ମୋର୍ ଶ୍ରୀପତି। ପଡ଼ିଅଛେ କାଁ ବିପତ୍ତି, କହ ଗୋ ମୋର୍ ଶ୍ରୀପତି ମା, କହ ମୋର୍ ଶ୍ରୀପତି। ଆରେ ଇଥି ଲାଗି ନ କାଁ ଡାକ୍ ଦେଲ ନ? ଆରେ ଇଥି ଲାଗି ନ କାଁ ଡାକ୍ ଦେଲ ନ, ଆମର୍ ଧନ କହିଦେ ଗୋ, କହିଦେ ଗୋ। ନା ଗୋ ବାବୁ ଗେ। ମତେ ବାବୁ ବୋଲି ହଉଛେ। ତୁଇ କାଁ ରେ କଲିଆ ଢୁସା? ମତେ ପିଲା ବୋଲୁ। ଓ, ପିଲା ଅଲଗା ଆର୍ ବାବୁ ଅଲଗା? ହଁ, ହଁ। କେନ୍ତା? ବାବୁ ମାନଙ୍କର ମେଛା ନାଇଁ ଥିସି। ଆର୍ ପିଲା ମାନଙ୍କର? ଏ ଦେଖ, ମେଛା ଅଛେ। କାଲ ମୁହାଁ ତ ମୁଇଁ ମେଛାକେ ଦେଖୁଛେଁ। ହଁ। ମୁଇଁ ତ ସାଇଜକେ ଦେଖୁଛେଁ। ବାବୁକେ ଦେଖୁଛୁ? ହଁ। ଯେ କେନ୍ଟା ବାବୁ ଆର୍ କେନ୍ଟା ପିଲା? ବାବୁକେ ନାନୀ ଜାନି। ଆ ଦେଖ ନାନୀ। କାଛେ ବାବୁ? ଆ ଦେଖ ବାବୁ। ହଁ। ମେଛା ନାଇଁ ନ ଦେଖ। ଅଛେ? ହଁ। ହେନ୍ତା ନି ମାମୁ, ଇ ପିଲାର କଥାବାର୍ତ୍ତା ମତେ ସଜ୍ ଲାଗ୍ସି। କେନ୍ତା ଯେ ବଡ ସଜ୍ ଲାଗ୍ସି ଗୋ ମାମୁ। ହେଲେ ମାମୁ ଗୋ, କାଥି ଲାଗି କହୁଛି ଜାନିଛୁ? ଆଗ ହଜିଥିଲେ ଖୋଜି ଦେମି ମୁଇଁ, ଭାଙ୍ଗିଥିଲେ ଯୁଡ଼ି ଦେମି ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। ଏ ମା, ପିଲାଟା ହଜି ଯାଇଛେ, ହଜି ଯାଇଛେ। ମା, କାଣା ହଜାଲା? ତାର ପୁଡ଼ ଭଏଁସ। ପୁଡ଼ ଭଏଁସ? ଆର୍ ମୋରଟା ଭାଙ୍ଗି ଯାଇଛେ। କାଣା ଭାଙ୍ଗିଛେ? ଆ ଦେ। ବାଘ ଧରା। ଏରା ପିଲାମାନଙ୍କରଟା ଏଲୋନି। ଆର୍ କାଁ, ଏ ପିଲା ମାଇଝି ଟୁକେଲ? ଆମର ମାଇକିଣା ମାନଙ୍କରଟା ଖାଲି। ଓ, ଏଇଟା ମାଇଝି ଟୁକେଲ। ଛି ରେ ମା, ଆମର ମାଇକିଣା ବେଲେ ସାଙ୍ଗସାଥି ହେସି କି ନି ଭୁଲା। ମୁଇଁ ବି ପିଲା ଠାନେ ସାଙ୍ଗସାଥି ହେସି ଯେ। ଦେଖୁଛୁ। ମାମୁ ଗୋ, କାଥି ଲାଗି କହୁଛି ଜାନିଛୁ? କାଁ ହେଲା? ଆଗ ହଜିଥିଲେ ଦେମି ଖୁଜି ମୁଇଁ, ଭାଙ୍ଗିଥିଲେ ଦେମି ଯୁଡ଼ି ଗୋ, ଭାଙ୍ଗିଥିଲେ ଦେମି ଯୁଡ଼ି। ହଜିଥିଲେ ଦେମି ଖୁଜି ମୁଇଁ, ଭାଙ୍ଗିଥିଲେ ଯୁଡ଼ି ଦେମି ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। ଇ ପ୍ରଫୁଲ୍ଲ ବାଲୁ ଯେ କହିଦିଅନ, ଇ ପ୍ରଫୁଲ୍ଲ ବାଲୁ ଯେ କହିଦିଅନ, ଆହା ମୋର୍ ଧନ ଗନ। କହିଦେ ଗୋ, କହିଦେ ଗୋ। ଆଗୋ ଦୂତିକା ବଇଲେ ନନ୍ଦ ତନୁଜ, କି କାର୍ଯ୍ୟେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି, ରଙ୍ଗା ଅବତାର ଜଇ ପାଇକି ଗୋ ଗୋପାଲୁଣି ତୁଳେ ମୁହିଁ କରିବଇଁ ରାସ ଆଜି ଜୟ ବତ୍ସା ଦୂତିକା ଗୋ ଦୂତିକା। ଓ ଗୋପୀମାନେ ହେଲେ ନାହିଁ ଗୋ ଦୂତିକା। କାଁ ବଏଲ, କାଁ ବଏଲ ବାବୁ? ସୟନୀ। ମୋର୍ କିହେ ନି ହେଲେ ବେସାହାରା ହେଇଗନି ଗୋ। ସେଥିର୍ ଲାଗି ମୁଇଁ ତମକେ ଡାକିଥିଲି। ମା, ତୋର କିହେ ନାଇଁ? ହଁ ସୟନୀ। ତୋର ବୁଆ ନାଇଁ? ତମେ ତ ଜାନିଛ ମୁଇଁ ଯେନ୍ ଦିନୁ ଜନମ ହେଲି ସେ ଦିନୁ ତମେ ଏକା ମୋର୍ ସାହା ଭରସା। ବଏଲେ ତୋର ବୁଆ ମା କିହେ ନାଇଁ? ଥିଲେ ହେଲେ କାଁ କରବ ଗୋ? ତୋତେ କିହେ ନାଇଁ ପଚରାବା। ଏ ମା, ବୁଆ ମା ଥିଲେ ହେଲେ କାଁ କରବୁ, ସେ କାମରେ ସରି ନାଇଁ। ହଗୋ ବାବୁ। ଉଆ, ଉଆ। ବଏଲେ ତମକୁ କିହେ ନାଇଁ ପଚରାବାର? କିହେ ନାଇଁ ପଚରାବାର ବଏଲେ ତ ଅଗଣ୍ଡିର ଖାଇତୁ ଗୋ। ଖାଲି ନାଇଁ କେନ୍ତା କରତୁ ମାମୁ ଜାନିଛୁ? ବେଗ ମୁନାଟେ ଖାକେ ଚେପାତୁ। ଆର୍ ଇ ବାରସୁନୁ ସେ ବାରସୁନକେ ଠିଆ ହେତୁ। ସେ ବାରସୁନୁ ଇ ବାରସୁନକେ ଠିଆ ହେତୁ। କେତେ ଖାଏତୁ ଯେ ନା ଗୋ। ଦୂତି ଆମର ହେନ୍ତା ହେଇଥିଲା ଯେ। ଦୁଆଁ ଗୁଟେ ଉଲେ ହେଇକିରି ଇ ମୁଇଁ କେବେ ହେନ୍ତା ହେଇଥିଲି କେଁ ମା? ଯେ କାଁ ହେଲା ଯେ ଅସୁବିଧା, ଆକ୍ଚୁଆଲି କାଁ ହେଲା ଯେ କହ ମୋର୍ ସୁନା। କହିଦେମି? ହଁ, କହ ତ କାଁ ହେଲା ଯେ? ସତେ କହିଦେମି? ସତେ କହ ଗୋ। ଯେ ମୋର୍ କଥା ମାନବ? ଯେ କାଁ ହେଇଛେ ଅସୁବିଧାଟା କହବ ବୋଲେ କେନ ଗୋ? କାଣା ହେଇଛେ ଅସୁବିଧା ଜାଣିଛ? ହଁ, କହ। ସଜନୀ। କୁହ, କୁହ। ଆଗ ପମ୍ପନୁ ବାଲଚୁଆକେ ଆଣି ଯାଇଥିଲି ବା, ଦୁଧିକା ଆଣି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଧାଙ୍ଗିରି, କାର ଘରର ବୁଆସେ। ଏ ମା ଗୋ, କାର ଘର ବୁଆସେନ୍ ବୋଲୁଛ? ହଁ, ସଜନୀ। ହେଟା ଆଜିର କଥା କହୁଛ କି କାଲିର କଥା? କେବେ? ଆଜିରଟା, ଆଜିରଟା। ହେଟା ବୋଇଲେ ମୁଇଁ ଗୋ, ମୁଇଁ ଯାଇଥିଲି। ଆଗେ ତମକେ କେ ମୁଇଁ ନାଇଁ ଜାନବା। ପୁଟକିଟା ବୋଇଲ କିନି? ହଁ। ମୁଇଁ ହେଟା ପହ ପହନ ଉଠିକିରି ଯାଇଥିନି। ସଜନୀ। ପୁଟକି ବୋଇଲେ ଜହ ପୁଟକି ନାଇଁ ସେ, ଆର୍ ଟିକେ ଡେଙ୍ଗା ହେବା। ଓ, ହେନ୍ତା ବୋଲୁଛୁ। ଆର୍ ଲହ ବାଙ୍ଗରି ବୋଇଲେ ଟିକେ ପାତଲିଆ। ଓହୋ। ଏଟା ଭୁସ୍କିଟା, ଭୁସ୍କି ନନ୍ଦ। ଧାନିକିଡ଼ି ଭୁସ୍କି ନନ୍ଦ। ସଜନୀ। ଉଆ, ଉଆ। ଆଗ ପମ୍ପନୁ ବାଲଚୁଆକେ ଆଣି ଯାଇଥିଲା ପାଏନ୍, ଦୁଧି ବର ଆଣି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଧାଙ୍ଗିରି, କାର ଘରର ବୁଆସେ। ହେ ପୁଟକି ବାଙ୍ଗରି ଲୋ ଧାଙ୍ଗିରି, କାର ଘରର ବୁଆସେ। ଆରେ ପାଏନ୍ ଧରି କରି ବାସ୍କା ଗନି ମାଏଁ ଝିଟି ଦେଲା ପାଏନ୍। ପାଏନ୍ ଧରି କରି ବାସ୍କା ଗନି ମାଏଁ ଝିଟି ଦେଲା ପାଏନ୍। ଦୁଧିକେ ମାଏଁ ଝିଟି ଦେଲା ପାଏନ୍। ଆଗୋ, ଆରେ, ଇ ଭିତରେ ଝିଟି ଯାଉଛେ। ହଗୋ, ଏନ୍ତା କରି ଝିଟଲା କାଁ ବୋଲଥୁନି? ହଏ ସଜନୀ, ହେନ୍ତା କର। ଆଗ ପାଏନ୍ ଧରି କରି ବାସ୍କା ଗନି ମାଏଁ ଝିଟି ଦେଲା ପାଏନ୍, ଦୁଧିକେ ମାଏଁ ଝିଟି ଦେଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଧାଙ୍ଗିରି, କାର ଘରର ବୁଆସେ। ସଜନୀ, ସେଥିଲାଗି ମୁଇଁ ରହି ନି ପାରବା ସଜନୀ। ସେ ଦେଖଲା ବେଲେ ମତେ ତାଙ୍କର ଚେହେରା ମୋର୍ ଆଖିରେ ଝୁଲି ଯାଉଛି। ସେଥିଲାଗି ତମକେ ଡାକିଥିଲି, କାଁଥି ଲାଗି ଜାଣିଛ? କାଁଥି ଲାଗି ଗୋ ବାବୁ? ସଜନୀ ଗୋ। ମତେ ଆଣି ଦେ ଗୋ ପରୁ ତୁଲି ଗୋ। ଯାଇ ଆଣି ଦେ ଗୋ ପରୁ ତୁଲି ଗୋ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଏ ମା, ହେନ୍ତା ନାଇଁ ହୋ ଗୋ ବା। ତାକେ ମରି ଯିମି ଭାଲି ଭାଲି। ଏ ମା, ଧୈର୍ଯ୍ୟ ଧର, ଧୈର୍ଯ୍ୟ ଧର। ତାକେ ମରି ଯିମି ଭାଲି ଭାଲି ଗୋ। ଓ ପରୁ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ସଜନୀ। ହେନ୍ତା ଚିନ୍ତା କରବୁ ଯେ ହେବୁ କାଁ କରବା? ମୁଇଁ ତାକର୍ ବିନା ରହି ନାଇଁ ପାରେ ସଜନୀ। ରହି ନାଇଁ ପାରେ ସଜନୀ। କାଁ କରବୁ? ତମେ ଯାଅ ସଜନୀ। ହଏ ଗୋ, ଯିମି କି ନାଇଁ ଯିମି? ହେନ୍ତା ହେସନ୍ କାଁ, ପାଞ୍ଚ ଲୋକ୍ କାଁ ବଲବେ କୁହ ତ ଗୋ ବା? ମୁଇଁ ସହି ନାଇଁ ପାରବାର୍ ସଜନୀ। କାଣା ହେଇଛେ ଜାଣିଛ? କାଁ ହେଇଛେ ଗୋ ବା? ଯାଇ ଆଣି ଦେ ଗୋ ପରୁ ତୁଲି। ଯାଇ ଆଣି ଦେ ଗୋ ପରୁ ତୁଲି ଗୋ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ସଖା। ଏ ବାବୁ, ତମେ ରହି ପାରବ କେ କହ ତ? ନାଇଁ, ମୁଇଁ ତ ରହି ନାଇଁ ପାରେ ବୁଆ। ସେନ୍ତା ମୁଇଁ ବି ରହି ନାଇଁ ପାରବାର କା ବୁଆ। କେନ୍ତା ହେଇଛେ ଜାନିଛ? କେନ୍ତା ଗୋ? ଆଗୋ ଘଡ଼େକେ ମୋର୍ ମନ ଟାଣି ନେଲା ଗଡ଼ି ଗୋ, ଚନ୍ଦ୍ର ସୂର୍ଯ୍ୟ ତେଜ ପରି। ଘଡ଼େକେ ମୋର୍ ମନ ଟାଣି ନେଲା ଗଡ଼ି ଗୋ, ଚନ୍ଦ୍ର ସୂର୍ଯ୍ୟ ତେଜ ପରି। ତାକେ ମନ ନାଇଁ ପାରୁଛେ ଭୁଲି, ତାକେ ମନ ନାଇଁ ପାରୁଛେ ଭୁଲି ଗୋ। ମୋର୍ ଧନ ବାଲି ଗୋ, ମୋର୍ ଧନ ବାଲି। ଆଉ ରହି ନାଇଁ ପାରେ। ମୋର୍ କଥା ମାନିକରି ଯିବା ପଡ଼୍ସି ନା ପରେ। ଆମର୍ ବାବୁ ମାନସି ରେ, ଆମର୍ କୁନୁ ମାନସିଲେ। ଆଗୋ ମାନବାର କଥା ହେ ମାଟି। ଦେଖ, ତମର ଲାଗି ମୁଇଁ ମରିଯିମି କେ କହ? ମରିଗଲେ ତମକେ ଭଲ୍ ଲାଗ୍ବା? ନି, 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 ସଂସାରଟା ଖାଇ ଖୁଆକିରି ଜିଇଥା ନା ଗୋ। ତାହେଲେ ମୋର୍ କଥା ମାନିକରି ଯ ସୋନା। ଯ, ମୋର୍ ମାଇ ପାଖକେ ଯ। ତୁମର ମାଇ କେ? ହଁ, ଆଣିଦେବ, ଯ। ଛି ରେ ମା, ମୁଇଁ ଯେ କାଁ କଥା କହେବାରେ ବୋଲୁଛେଁ, ଆର୍ ତିନ୍ ଥର ଲେଖାନ୍ ତାର୍ ଥୁତନାକେ, ସେ କଥା ତାର୍ ଥୁତନାକେ ଡୁଙ୍ଗୁଛେ ତିନ୍ ଥର ଲେଖାନ୍। ଯେ କାଁ ବୋଇଲା? ମୁଇଁ ପରା ଯିମି, ହେ ରାଧାକେ ଆନିଦେମି ଯେ ଡାକ୍ ଦେଇଛେ। ଇଟା କିଏ? କିଏ ଜାନେ ମା କିଏ ଯେ? କୁଚନ, ଇ କୁଚନ ବସି। ହଏ, ଆଗୋ ବାବୁ। ଉଆ, ଉଆ। ମୁଇଁ ନାଇଁ ଯାଇପାରେ। କାଁ ହେଲା ଯେ ନାଇଁ ଯାଇପାର ସଇନେ? ହଗୋ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହୁଛ? ହେଁ? ଯେ ତମକେ କାଁ ହେଲା? ତମକେ କାଣା ଲାଗୁଛେ କହ ତ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ତମକେ କାଣା ଭଳିଆ ଲାଗୁଛେ ମୁଇଁ? ନିଜେ ନିଜେ କୃଷ୍ଣ ଭଗବାନ। ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତେ, ହଁ। ଭଲ୍ ଭଲ୍ କଥା, ଅଇନ ଅଇନ କଥା, ସୁନ୍ଦର ସୁନ୍ଦର କଥା କହେତେ, ହଁ ରେ, ହେ ଡଁଡ଼ପାଟି ଛୁଆ କୃଷ୍ଣଟା ଆଇଥିଲା, ଭଲ୍ ଭଲ୍ କଥା, ଅଇନ ଅଇନ କଥା କହୁଛେ ବୋଲତେ ଆମର ଗାଁ ମାଥି କଥା ପକାତେ। ନି, ମୋର୍ ମାଇ ଲାଗି ମରିଯିମି, ହଜି ଯିମି, ବିଷ ଖାଇବି, ମରା ଖାଇବି, ଆଉ କାଣା ଖାଇବି। ଏ ମା, ତୁଇ ଯେନ୍ ହିସାବରେ ପିଟି ମାରି ହଉଛୁ, ତୁଇ ମରିଯିବୁ ଆହ। ଇ ଭଗବାନ ମାନେ ଯଦି ଏନ୍ତା କାମ କରବ, ଆଁ? ଆମର ମିକ୍ସଚର ଦଣ୍ଡ ପାଟିକେ ଦେଖିକିରି କାଣା ଶିକ୍ଷା ଲାଭ ପାଇବେ ଆମର ଗାଁ ମାଥି? ହେଟା ନେ ଶିକ୍ଷା ଲାଭ ପାଇବେ। ତୋର ବୁଆ ଥୁତନା ନେ ଶିକ୍ଷା ଲାଭ ପାଇବେ। ମୁଇଁ ଆଗ ସୁକୁମି, ସୁକୁମି ବୋଲେ ଶିଖମି। ଯଦି ଯିମି ତମର ମାଇ ନିକେ, ତୁମେ ତ କୃଷ୍ଣଚନ୍ଦ୍ର ଭଗବାନ ଜଗତ କର୍ତ୍ତା, ତୁମର ଠାରେ କାଣା ଉଣା ଅଛେ କହ ତ? ଚାହିଁଲେ ତୁମର ମାଇକେ ଆନି ପାରବ, ଚାହିଁଲେ ତୁମର ମାଇକେ ବଟେଇ ପାରବ, ଚାହିଁଲେ ସବୁ କିଛି କରି ପାରବ, ନାଇଁ କାଁ ମାମୁ? ନାଇଁ ଗୋ, ଲାଜ ଲାଗ୍ସି। ଇ ଭଗବାନ ମାନକୁ ବି ଲାଜ ଲାଗୁଛେ। ହଁ, ଇ ବା, ଭଗବାନ ମାନକୁ ଲାଜ ନାଇଁ ନ। ଯେ ମାମୁ, କାଁଥି ଲାଗି ଲାଜ ଲାଗୁଛେ ମୁଇଁ ଜାନୁଛେଁ। ହେଲେ କୃଷ୍ଣଚନ୍ଦ୍ର ଭଗବାନ ଯଦି ଆଜି ଗୁଟେ ତାଙ୍କର ଜନ୍ମର କଥାଟେ ପଚରାମା। ତାଙ୍କର ଜନ୍ମର କଥାଟେ ପଚରାମା। ଜନ୍ମର କଥା? ମାମୁ ଗୋ, ଆଗ ଶୁଣ ଶୁଣ କଲା କାହ୍ନୁ ଗୋ। ବାବୁ ମୋର ବଂଶୀ ଧର, ସୁନା ମୋର ବଂଶୀ ଧର। ଲେଟରଟେ ଆଇଛେ, ମୁଇଁ ପଢୁଛେଁ, ତମେ କହୁଥ। କଥାଟେ ପଚାରେ ସୁନା ଗୋ, ମତେ ଦେବ ଉତ୍ତର। ମାମୁ ଗୋ, ପିଲାକେ ପଚରାସିନି କାଁ? ହଁ, ହଁ, ପଚରା, ପଚରା। ମାମୁ ଗୋ, ଆଗ ଶୁଣ ଶୁଣ କଲା କାହ୍ନୁ ଗୋ, ସୁନା ମୋର ବଂଶୀ ଧର, କାହ୍ନା ମୋର ବଂଶୀ ଧର। କଥାଟେ ପଚାରେ ବାବୁ ଗୋ, ମତେ ଦେବ ଉତ୍ତର। ଶୁଣ ଶୁଣ କଲା କାହ୍ନୁ ଗୋ, ସୁନା ମୋର ବଂଶୀ ଧର, କାହ୍ନା ମୋର ବଂଶୀ ଧର। କଥାଟେ ପଚାରେ ବାବୁ ଗୋ, ମତେ ଦେବ ଉତ୍ତର। କଳା ଅଛେ ଯେ କାହାକେ ବି ଜଣା ନାଇଁ ନୁ। ଆଚ୍ଛା, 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 ଆଚ୍ଛା। ହେଲେ ମାମୁଁ ଗୋ, ହଁ। ହେଲେ ଗୁଟେ କଥା, ହଁ। କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ଜନ୍ମ ହେଲା ଟାଇମରେ ସବୁ କଳା ବିଖ୍ୟାତ ହେଇ ପାରୁଛେ। ହଁ। ହେଲେ ଜନ୍ମ ହେଲା ଟାଇମରେ କେନ୍ କଳାଟା ତାଙ୍କର ମାର ଗର୍ଭରୁ ନାଇଁ ଆନି? ଧରିକିରି ଆଇଥିଲେ। ଧରିକିରି ନାଇଁ ଆସି। ଆଁ? କେନ୍ କଳାଟା ଧରିକିରି ନାଇଁ ଆସି? ସେ କଥାଟା ପଚରାମି, ଯଦି କୃଷ୍ଣଚନ୍ଦ୍ର ଭଗବାନ, ଇମାନେ ତ କେତେ ଯାକ କଲି ଯୁଗରେ, ହଁ। ଜଗନ୍ନାଥ ହେଇକିରି 16 ନାମଟା ନାଁ ପାଇଛନ୍। ହଁ। ଇମାନେ କେନ୍ ଜାଗାରେ କେନ୍ ଅବତାରରେ ପୂଜା ପାଉଛନ୍? ହଁ। ହେଲେ ମାମୁଁ, ଆଗ ଜନ୍ମ ହେଲା ତୁମେ ମାତ୍ରକେ, ବାବୁ ସାଥିର କାହାଣୀ, ଗଲା ସାଥିର କାହାଣୀ। କେଉଁ ନାମ ନ ଧରି ବାବୁ ଗୋ, କହେବ ମୁରଲୀ ପାଣି। ଜନ୍ମ ହେଲା ବେଲେ ବାବୁ ଗୋ, ସୁନା ସାଥିର କାହାଣୀ, ଗଲା ସାଥିର କାହାଣୀ। ଗୋଟି ଗୋଟି କରି କହେବ, ମୋର ବେନୁ ପାଣି। କହେବ ବୁଝାଇ ବାବୁ ଗୋ, ସୁନା ମୋର ଦାମୋଦର, କେନା ମୋର ଦାମୋଦର। ସଭାରେ ଶୁଣିବେ ବାବୁ ଗୋ, ସତେ ସେ ସନ୍ତ ନର। ମାମୁଁ, କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ଜନ୍ମ ହେଇଛନ୍, ସବୁ କଳା ଧରିକିରି ଆସିଛନ୍, ଜନ୍ମ ହେଇଛନ୍। ହେଲେ କେନ୍ କଳାଟା ଧରିକିରି ନାଇଁ ଆସି? ହେଟା ସେ ମାଖଲା କଲା। ତୋର ବୁଆ ଥୁତନା କଲା। କଲା ବୋଲେ କାଣା ଜାନିଛୁ? କଲା ବୋଲେ ହାଁଡ଼ିର କଲାକେ ବୁଝୁଛୁ କାଁ? ହଁ। ହେ ପିଲାକେ ପଚରା। ବାବୁ, ଯେ ଗୁଟେ କଥା କହେମି। କେନ୍ଟା? ଆଗୋ, ତମେ ମତେ କେଭେ ଏନ୍ତା କଥା ନାଇଁ କହିଥି। ହଁ। ଆର୍ ତମେ ଏଇ କଥା ମତେ କେଭେ ନାଇଁ ପଚର। ଏଇଟା ସତ। ହଁ। ନାଇଁ ପଚର। ନାଇଁ ପଚରେ। ହେଁ? ହଇ। ତମକେ କିଏ ଗୁଟେ ଦେଇଛେ କେନ୍ ବୋଲଛେ? ଇଟା ଜନେ ପଚରାବା ବୋଲିଛନ୍, ହା ଦେ ମୋର କକା ପେଣ୍ଟିଂ ଶାଲକେ ଯାଇଥିଲି। କୃଷ୍ଣ ଜନ୍ମ ହେଲା ବେଲକେ କେନ୍ କଲା ଧରିକିରି ନାଇଁ ଆସି। ଆର୍ ସବୁ ଯେତେ ଯେତେ କଳା ଅଛେ, କୃଷ୍ଣଙ୍କର ଯେତେ କଳା ଅଛେ, ସବୁ କଳା ଧରିକିରି ଆଇଛନ୍, ହେଲେ ଗୁଟେ କଳା କାଁ ହେଲା ଧରିକିରି ନାଇଁ ଆସି। ସେଥିର କାରଣଟା କାଣା ବୋଲିକିରି ପଚରେଇ ଯାଇଛନ୍ ନା, ମୁଇଁ ହେତେ କାଁ ଜାନେ ନା ଗୋ ମାମୁ। ୟାରେ, ୟାରେ, ମସ୍ତ ଦେଖଲାନ। ବାବୁରେ, ଆମର୍ ସଜନୀକେ କେନ୍ ଆଜ୍ଞା ଗୁଟେ କହିଛନ୍। ହେଇଥିବା। ସେଥିର୍ଲାଗି ଇ କଥା ପଚରେଇଛନ୍, ନାହେଲେ କେଭେ ନାଇଁ ପଚରେଇଥିତ। ଯେ ଯଦି ହେତେ ସୁଲଭର ଯେନ୍ ଆଜ୍ଞା ବି କହୁ କି ମୁଇଁ ବି କାହାକେ ଢୁଲିଆ କହୁ କି ଯେ ବି କହୁ, ଯଦି ଜାନିଛ ବେଲେ ତ କହେବ, ନାଇଁ ଜାନି ବେଲେ ନାଇଁ ମା, ଆମେ ନାଇଁ ଜାନି। ଯେ ତମେ ହେଲେ କାଣା ଲାଭ ପାଇବ ଗୋ? କାଣା ପାଇବ ହେଲେ? କାଣା ପାଇମି? କାଣା ପାଇବ? 500 ଟଙ୍କା ପାଇମି। କାଣା ପାଇମି? 500 ଟଙ୍କା ପାଇମି। ଫୋନ ପେ କରିଦେବେ। ଯେ ମତେ କେତେ ଦେବ? ତମକୁ 1.5 ଟଙ୍କା ଦେମି। 10 ଟଙ୍କା, ମତେ 10 ଟଙ୍କା ଦେଲେ ଦେବି। କେତେ ଦେବ ବୋଲୁଛୁ, ତୁଇ ଗୁଟେ ଲାଚୁଆଟା କାଁ? ଆଗ ମୁଇଁ ଲାଚୁଆ ନାଇଁ ସେ, ମୋର୍ ସଖାର୍ ଲାଗି କହୁଥିଲି। ହେଲେ ବାବୁରେ, ହଁ, ଯାହା ବି ହଉ, ତ ସତେ କହିଦେଲେ ବିଶ୍ୱାସ କରବ? ହଁ, କହିଦେଲେ ବିଶ୍ୱାସ। ଆର୍ ମୋର୍ ମାଇର ପାଖକେ ଯିବ? ତୁମର ମାଇ ନିକେ ଯିମି, ଇଟା ସେ କୃଷ୍ଣଚନ୍ଦ୍ର ଭଗବାନ କଲା ଧରିକିରି ଜନ୍ମ ହେଇଛନ୍ ବୋଲି ମୁଇଁ ବିଶ୍ୱାସ କରମି। ସତେ? ସତେ ଗୋ ବାବୁ। ଆଗୋ ଯାହା ମତେ ପଚାରିଲ ଶୁଣ ମୋର ସଜନୀ, ଯାହା ପଚାରିଲ କଥା କହୁଛି ବଖାଣି। ଆଗୋ ଯାହା ମତେ ପଚାରିଲ ଶୁଣ ଗୋ ସଜନୀ, ଆଗୋ ପଚାରିଲା କଥା ମୁଇଁ କହୁଛି ବଖାଣି। ଆରେ ମନ କାନ ଦେଇ ଶୁଣ ଆଗୋ ଦୂତୀ ସହୀ। ଆରେ ଗୁଟି ଗୁଟି କରି କହୁଛି ଗୋ ଶୁଣ ତୁମର ମନ ଗୋ ଦେଇ। ଆରେ ଗୁଟେ ଗୁଟେ କରି କହୁଅଛି ଶୁଣ ମନ କରନ ଦେଇ। ଶୁଣ ଗୋ ସଜନୀ ମୋର ପ୍ରାଣ ମିତଣୀ ଗୋ ମୋର ପ୍ରାଣ ମିତଣୀ। ଶୁଣ ଗୋ ସଜନୀ ମୋର ପ୍ରାଣ ମିତଣୀ ଗୋ ମୋର ପ୍ରାଣ ମିତଣୀ। ସଜନୀ, ଆରେ ଯାହା ପଚାରିଲ କଥା ମତେ ଶୁଣ ତୁମେ ଗୋ ମନ ଦେଇ। ଯାହା ପଚାରିଲ ତୁମେ କଥା ଶୁଣ ତନ ମନ ଦେଇ। ଜନମ ହେଲି ଶୁଣ ରେ ସଜନୀ। କେନ୍ କେନ୍ଟା ନାଇଁ ଆନିଥାଇ ଜାନିଛ? କେନ୍ କେନ୍ଟା ଗୋ ବାବୁ? ଆଏଁ? କହ ତ। ବାବୁରେ, ମନ ଦେଇକରି ଶୁଣ ବଲ। ଆଗୋ ଯେତେବେଳେ ଜନ୍ମ ହେଲି ଶୁଣ ରେ ସଜନୀ, ବିଦ୍ୟା କଳା କେବେ ମୁଇଁ ନ ଆଣିଥିଲି ସହି। ଆଗୋ ବିଦ୍ୟା କଳା କେଭେ ମୁଇଁ ନ ଆଣିଲି ସହି। ଆଗୋ ଗୁରୁ ସବି ବିଦ୍ୟା ମୁଇଁ ଶିଖିଥିଲି ତହି। ଆଗୋ ବିଦ୍ୟା କଳା ନାଇଁ ଆଣିଥିଲି, ଶୁଣ ଗୋ ସଜନୀ। ତତେ କହୁଛି ମୁଇଁ ବୁଝାଇ, ଶୁଣ ଆଗୋ ମୋର ଦୂତୀ ସହି। ସୈନୀ, ଆଉ କିଛି କହୁଅଛି ଶୁଣ ଗୋ ସଜନୀ। ଆଉ କିଛି କହୁଅଛି ଶୁଣ ଗୋ ସଜନୀ। କ୍ଷତ୍ରିୟ କଳା କେବେ ମୁଇଁ ଆଣି ନଥାଇ। ଆଗୋ ଗୁରୁ ସବି କ୍ଷତ୍ରିୟ କଳା ଶିଖିଥିଲି ମୁହିଁ। ତତେ କହୁଛି ମୁଇଁ ବୁଝାଇ, ଶୁଣ ଆଗୋ ମୋ ଦୂତୀ ସହି। ତତେ କହିଥିଲି ସତେ ମୁଇଁ, ଶୁଣ ଆଗୋ ମୋ ଦୂତୀ ସହି। ଆଗୋ ଆଉ କିଛି କହୁଅଛି ଶୁଣ ଗୋ ସଜନୀ। ରତି କଳା କେବେ ମୁଇଁ ଆଣି ନଥାଇ। ଆରେ ଜନ୍ମ ହେଲା ପରେ ରତି ଶିଖିଥିଲି ମୁହିଁ। ତହିଁ ରତି କ୍ରୀଡ଼ା କରିଥିଲି, ଶୁଣ ଆଗୋ ମୋ ଦୂତୀ ସହି। ଆରେ ତତେ ବୁଝାଇ କହୁଛି ମୁହିଁ, ଶୁଣ ଆଗୋ ମୋ ଦୂତୀ ସହି। ତତେ ଗୋଟି ଗୋଟି କହିଲି ବୁଝାଇ ଗୋ, କହିଲି ବୁଝାଇ। ଗୋଟି ଗୋଟି କରି କହିଲି ବୁଝାଇ ଗୋ, କହିଲି ବୁଝାଇ। ଭୁଲ ଥିଲେ କ୍ଷମା ଦେବ ଆହେ, ସତୟନ ସାଧୁ ମୋ ଭାଇ। ଭୁଲ ଥିଲେ କ୍ଷମା କର ମୋର ଆହେ ଭାଇ ପଣ୍ଡିତ ଭାଇ। ଯେତେବେଳେ ମୁଇଁ ଜନ୍ମ ହେଲି, ଆଗରୁ ନାଇଁ ଶିଖିଥାଇ। କେନ୍ କେନ୍ଟା ଜାନିଛ? କେନ୍ କେନ୍ଟା? ବିଦ୍ୟା କେବେ ମୁଇଁ ନାଇଁ ଶିଖିଥାଇ। ହଁ। ଆସିକରି ଗୁରୁ କରି କରି ମୁଇଁ ବିଦ୍ୟା ଶିଖିଛେ। ଓହୋ। ତ କ୍ଷତ୍ରିୟ ମାନେ ଯୁଦ୍ଧ କରବାର ମୁଇଁ କେବେ ଶିଖି ନାଇଁ ଥାଇ। ଆଚ୍ଛା, ଆଚ୍ଛା। ତ ଜନ୍ମ ହେଇକରି ମୁଇଁ ଗୁରୁ କରି କରି ଯୁଦ୍ଧ କରବାର ଶିଖିଛେ, କ୍ଷତ୍ରିୟ ହେଇଛେ। ଆର୍ କେନ୍ଟା ଜାନିଛ? ଇ ରତି କ୍ରୀଡ଼ା ମୁଇଁ କେବେ ଶିଖି ନାଇଁ ଥାଇ। ଆଚ୍ଛା, ଆଚ୍ଛା। ମା ପେଟରୁ ନାଇଁ ଆଣିଥାଇ। ଏଇଟା ମାନେ ସବୁ ଜନ୍ମ ହେଲା ପରେ କରିଛେ। ଓହୋ। ତମେ ଯେନ୍ଟା ପଚରାଲ ହେଟା କହିଦେଲି, ହେଲା କି? ଯା ଗୋ ମାମୁଁ, ଶୁନିଆ, ତତେ ବିଶ୍ୱାସ ଲାଗଲା? ମତେ ବିଶ୍ୱାସ କେନ୍ତା ଲାଗବା? ମୁଇଁ ସାହସ ନାଇଁ କରବାର୍ ତା। ବିଶ୍ୱାସ ଗୋ। ହଁ, ବିଶ୍ୱାସ ବୋଲଛେ ତ। ମତେ ଟିକେ ଟିକେ ଥୋଡ଼ା ଥୋଡ଼ା ଲଗ ରହା ହେ। ଯେ ବିଶ୍ୱାସ ଲାଗଲା ଯେ କାଁ କରବୁ? ଆମେ ବୁଢ଼ା ବୁଢ଼ୀ ନାଇଁ ଯାଇ ପାରୁ ବୋଲ ପୂଜା। ଆମେ ବୁଢ଼ା ବୁଢ଼ୀ ନାଇଁ ଯାଇ ପାରୁ। କାଁ ହେଲା ଯେ ଗୋ? ହଁ ଗୋ, ଜାତି, ମାନତି, ଜାଣା କଲା କରତି ନା ଗୋ। ହଁ। ହେଲେ ଛୁଆ ପିଲାର ଘର ବାଲୁ ଛୁଆ ମାନେ ଛାଡ଼ିକିରି କେନ୍ତା ଯିମି? ଆଗ ପଲଉଛ, ଆଗ କକା, ଆଗ। ବିଚରା କେ ତୋର ସରିଆ ଝାଡ଼ା ଲାଗଲା ବେଲକେ କକା ବୋଲି। ନାଇଁ ହେବାର ତାଲ। ନାଇଁ ଯାଇପାରେ। କାଁ ହେଲା ଯେ ନାଇଁ ଯାଇପାରବ? ନାଇଁ ଯାଇପାରେ ଗୋ। ହେଲେ ଗୁଟେ କଥା। କାଣା କହିବ? ଆଜ୍ଞା ଗୁଟେ ଆମର ଷ୍ଟେଜ ଭିତରକେ ଆସିଥିଲେ। ହଁ। ଆର୍ କିଛି ଲେଟର ଦେଇକି ମତେ ଯାଇଥିଲେ। ମା, ତତେ ବି କେନ୍ ଆଜ୍ଞା ଲେଟର ଦଉଛେ? ହଁ ଗୋ, କିଛି କଥା ସନ୍ଦେଶ ଦେଇଥିଲେ। କାଣା ଗୁଟେ ପଚରେଇଥିଲେ? ହଁ, କାଣା ଗୁଟେ ପଚରେଇଥିଲେ। ହଁ, ଲେଟର। ଯେନ୍ତା ତମେ ପଚରାଲ। ଓ ହେନ୍ତା। ମତେ ଚିହ୍ନି ନାଇଁ ପାରେ, ଆଜ୍ଞା ବି ନାଇଁ ଚିହ୍ନି ପାରୁଛୁ, ପଚରେଇ ଦେଇଛନ୍ ଆରୁ। ଯେ କହିଦିଅ। କହିଦେମା? ହଏ। ଏଁ? ଆଗ ଶୁଣ, ଶୁଣ, ଦୂତୀ ସହୀ, ଶୁଣ ମୋର ଧନ। ଆଗ ଯାହା ମତେ ପଚାରିଲେ କହୁଅଛି ପୁଣ, କହୁଅଛି ପୁଣ ଧନ, କହୁଅଛି ପୁଣ। ତ ବାବୁ ହୋ, ଆଗ ଶୁଣ, ଶୁଣ ଦୂତୀ ଧନ, କହୁଅଛି ପୁଣ। ଯାହା ମତେ ପଚାରିଲେ କହୁଛି ଗୋ ଶୁଣ। ନରସିଂହ ପୁରାଣେ ଆଜି ଅଛଇ ପ୍ରମାଣ। ତ ସହେଲି, କେନ୍ କଥା ପଚରିଥିଲେ ଜାଣିଛ? କେନ୍ କଥା ଗୋ ବେ? ଏଁ? ତମେ ତ ସ୍ୱୟଂ ନାରାୟଣ, ଜଗତର କର୍ତ୍ତା, ଜଗତର ହଏ, ହଏ। ତ ଜଗତ ସୃଷ୍ଟିକର୍ତ୍ତା, ଜଗତ କର୍ତ୍ତା ତମେ, ସବୁ କିଛି ସେଇ ଭଗବାନ କୃଷ୍ଣ ଭଗବାନ ତମେ। ସତ୍ କଥା। ହେଲେ ଗୁଟେ କଥା। କାଇଁ ନା? ତମେ ହେ ଗୁଟେ ପକ୍ଷୀର ଗୁଟେ ମାନେ ତାଙ୍କର ଲାଞ୍ଜ ପଏଣ୍ଟଟେ ତମେ କେନ୍ତା ଧାରଣ କରିଛ? ଧାରଣ କରିଛ। ଇଟା ପଚରାଲି। ସତ୍ କଥା ବା, ସୁନା ରୂପା ବି ପିନ୍ଧି ପାରଥ। ହଁ, ଅନେକ କିଛି ପିନ୍ଧି ପାରିଥି ତ। ହଏ। ହେଲେ ସନ୍ଦେହ ତ ଲାଗିଛି, ତାକୁ ଗୋଟେ ସନ୍ଦେହ ଲାଗି ଯାଇଛି। ସତ୍ କଥା। ତ ଆଜ୍ଞା ପଚରେଇ ଦେଇଛି ଯେ ଏଇ ସାଧାରଣ ଜିନିଷଟେ ତମେ କେନ୍ତା ଆଜି ଧାରଣ କରିଛ? ଠିକ ଅଛି ସହେଲି। ଉଆ, ଉଆ। କହିଦେମା। କୁହ, କୁହ। ଆଗ ମୁରାସୁର ନାମେ ଏକ ଦୈତ୍ୟ, ଦେବତାଙ୍କୁ ଦେଲା ବହୁତ କଷ୍ଟ ଯେ, ତେଣୁ ହେଲେ ପକ୍ଷୀ ରୂପ। କେନ୍ ଜାଣିଛ? ମୁରାସୁର ନାମ ଏକ ଦୈତ୍ୟ। ଆଚ୍ଛା, ଆଚ୍ଛା। ମାନେ ଗୋଟେ ଅସୁର। ହଏ ଗୋ। ତାର ନାଁ ହେଲା ମୁରାସୁର। ହଏ, ହଏ। ସେ ମୁରାସୁର ନାମ ଏକ ଦୈତ୍ୟ ଦେବତାଙ୍କୁ ଦେଲା ବହୁତ କଷ୍ଟ, ମାନେ ଦେବତାଙ୍କୁ ମାନକେ ବହୁତ କଷ୍ଟ ଦଉଥିଲେ, ମାନେ ମାରବାର ଲାଗି କୁଧଉଥିଲେ, ଦରଦଉଥିଲେ। ହଏ, ହଏ। ତ ସେଇ ସମୟରେ ସବୁ ଦେବଗଣ ଲୁକି ଯାଉଥିଲେ। ଆଚ୍ଛା, ଆଚ୍ଛା। ଯେ ଯାହାର ଗୋଟେ ପଟେ ପାଲା, ଯେନ୍ ଯେନ୍ ରୂପ ଧରିକରି, ଧାରଣ କରିକରି ଲୁକି ପାରଲା। ହଏ ଗୋ। ତ କାଣା କହୁଛନ୍? ଆଗ ମୁରାସୁର ନାମେ ଏକ ଦୈତ୍ୟ, ଦେବତାଙ୍କୁ ଦେଲା ବହୁତ କଷ୍ଟ ଯେ, ତେଣୁ ହେଲେ ପକ୍ଷୀ ରୂପ। ଆଗ ନିଜେ ସୁନା ଶିର ହୋଇଲେ ମଜୁର, ଆଗ ନିଜେ ସୁନା ଶିର ହୋଇଲେ ମଜୁର, ନିଜ ରୂପ କରି ଗୋପ ସଜନୀ ଗୋ, ଦୁଷ୍ଟର ଦେଖି ପ୍ରତାପ। ଦୁଷ୍ଟର ଦେଖି ପ୍ରତାପ ନାରୀ ନୃପ ଗୋ, ଦୁଷ୍ଟର ଦେଖି ପ୍ରତାପ। ଆଗ ମଘା ଅବାଳଙ୍କ ସହସ୍ରେ ନୟନ, ବିନ୍ଦୁ ରେଖା ତହିଁ ରହିଛି ଚିହ୍ନ। ଚନ୍ଦ୍ରିକା ଗୋଟିଏ ହୋଇଲେ ରାଧା, ତାଙ୍କ ଠାରେ ମୋର ବଡ଼ ଶରଧା ଯେ, ତୁଳସୀ ପରି ରାଧାକୁ ଆଗ ଅତି ଆଦରରେ ବହି ଅଛି ଶିରେ। ଆଗ ଅତି ଆଦରରେ ବହି ଅଛି ଶିରେ। ସଜନୀ ଗୋ, ଦୂତିକା ଗୋ, ତୁମେ ବୁଝ ପଣ୍ଡିତ ଜନକୁ। ସଜନୀ ଗୋ, ଦୂତିକା ଗୋ, ତୁମେ ବୁଝ ପଣ୍ଡିତ ଜନକୁ। ଆର୍ କାଣା ହେଇଛି ଜାଣିଛ? କାଣା ଗୋ ବା? ଯେତେବେଳେ ମୁଇଁ ଶୋଇଥିଲି, ତ କାଣା ହେଇଛି ସେ ସମୟରେ? କାଇଁ ନା? ଆଗ ରାତ୍ର ଅଧଘଡ଼ି ସମୟରେ ଯଶୋଦା ପାଇଲେ ଚେତା। ଦେଖନ୍ତି ଯେ ସପ୍ତ ଫେଣି ବିସ୍ତାରି, ରହିଛେ ଉତ୍ପରେ ରୋଦନ କରି। ଆଚ୍ଛା, ଆଚ୍ଛା। ଆଗୋ ଅନନ୍ତ ସର୍ପ ଦେଖିବା ମାତ୍ରେ ନିଜେ ମୋ ମସ୍ତକୁ କଲେ ଧାରଣ। ମୟୂର ମଜୁରୀ ନୁହେଁ ସଙ୍ଗମ ଯେ ତ୍ରେତୟାରେ ମୋର ସାପ୍ୟ। ତେଣୁ କରି ମୁଇଁ ମସ୍ତକେ ବହିଛି, ଆଗୋ ତେଣୁ କରି ମୁଇଁ ମସ୍ତକେ ବହିଛି। ସଜନୀ ଗୋ, ସଜନୀ ଗୋ, ଲେଖେ ମୂର୍ଖ ଭଗତ। ସଜନୀ ଗୋ, ସଜନୀ ଗୋ, ଲେଖେ ମୂର୍ଖ ଭଗତ। ଆଗୋ ଚନ୍ଦ୍ରିକାରେ ଦଶ ରଙ୍ଗ ରହିଛି। ଆଚ୍ଛା। ଦଶ ରଙ୍ଗ ବର୍ଣ୍ଣ ତହିଁ ଲାଗିଛି। ଆଚ୍ଛା, ଆଚ୍ଛା। ଚାରି ବର୍ଣ୍ଣ ଅଛି ସଫା। ଆଗୋ ଚାରି ବର୍ଣ୍ଣ ଚାରି ଯୁଗକୁ ବୁଝାଇ। ଆଗୋ ଚାରି ବର୍ଣ୍ଣ ଚାରି ଯୁଗକୁ ବୁଝାଇ। ଅବଧୂତ ଲେଖେ କିଛି ସଜନୀ ଗୋ ମୋର ଚନ୍ଦ୍ରିକା ପୁରାଣେ ଅଛି। ଅବଧୂତ ଲେଖେ କିଛି ସଜନୀ ଗୋ ଚନ୍ଦ୍ରିକା ପୁରାଣେ ଅଛି। ସଜନୀ, ଏଇ ମୁଇଁ ଯେନ୍ ଚନ୍ଦ୍ରିକାର ବି ଲଗେଇଛେଁ, ଇନେ 10ଟା ରଙ୍ଗ ଅଛେ, ଚାରଟା ରଙ୍ଗ ତମକେ ସଫା ଦିଶୁଥିବା। ହଏ, ହଏ। ସଫାରେ ଦେଖା ପାଉଥିବ ଚାରଟା ରଙ୍ଗ। ହଁ, ହଁ, ଦିଶୁଛେ। ତ ଆର୍ ଦୁଇ ବର୍ଣ୍ଣ କେନେ ରହିଛେ ଜାଣିଛ? କେନେ ଗୋ ବେ? ଆର୍ ଦୁଇ ବର୍ଣ୍ଣ ଇନ୍ଦ୍ର ପାଖେ। ତ ଯେହେତୁ ସେମାନେ ଗୁଟେ ମଜୁର ହେଇଥିଲେ, ହଏ, ହଏ। ମଜୁର ରୂପ ଧାରଣ କରିଥିଲେ। ହଁ ଗୋ ବାବୁ। ତ ଇନ୍ଦ୍ର ପାଖେ ଦୁଇଟା ବର୍ଣ୍ଣ ଅଛେ। ଆଚ୍ଛା, ଆଚ୍ଛା। ଚାରଟା ବର୍ଣ୍ଣ ଇନେ ଅଛେ। ହଁ ଗୋ, ହଁ। ଚାରି ବର୍ଣ୍ଣ ଚାରି। ମାନେ 10 ରଙ୍ଗ ଟୋଟାଲ ଥିଲା। ଇନେ ଚାରି ଦେଖି ପାଉଛ, ଚାରି ଯୋଗକେ ଚାରଟା, ଆଠଟା ବର୍ଣ୍ଣ ହେଲା, ଦୁଇ ବର୍ଣ୍ଣ ଇନ୍ଦ୍ରର ପାଖେ। ଟୋଟାଲ 10 ବର୍ଣ୍ଣ, 10ଟା ରଙ୍ଗ ଅଛେ। ଇଟା ହେଲା କେନ ଅଛେ ଜାଣିଛ? କେନ ଗୋ? ନୃସିଂହ ପୁରାଣେ ପ୍ରମାଣ ଅଛେ। ତ ଇନ୍ଦ୍ର କାଣା କରିଥିଲେ? ମୟୂର ରୂପ ଧାରଣ କରିଥିଲେ। ତ ଇଟା ନରସିଂହ ପୁରାଣେ ପ୍ରମାଣ ଅଛେ। ହଁ, ହଁ। ଚନ୍ଦ୍ରିକା ପୁରାଣେ ପ୍ରମାଣ ଅଛେ, କେନ୍ଟା ଜାଣିଛ? କେନ୍ଟା ଗୋ ବାବୁ? ଚନ୍ଦ୍ରିକା ପୁରାଣ ଅଛେ, 10ଟା ରଙ୍ଗ ଯେନ୍ଟା ହେଇଥିଲା। ଆଚ୍ଛା, ଆଚ୍ଛା। ସେ ରଙ୍ଗରେ କିଏ ରହିଥିଲା? ତ ରାଧାର ନାଁ ଲେଖା ଅଛି। ଓହୋ। ତେଣୁକରି ରାଧା ବୋଲିକରି ମୁଇଁ ତାକେ ଖୁସିରେ ବୋଲିଛେ। ଆଚ୍ଛା, ଆଚ୍ଛା। ଆଗୋ ତେଣୁ କରି ମୁଇଁ ମସ୍ତକେ ବୁହିଛି, ଆଗୋ ତେଣୁ କରି ମୁଇଁ ମସ୍ତକେ ବୁହିଛି, ଲେଖେ ଅବଧୂତ କିଛି ସଜନୀ ଗୋ ମୋର ଚନ୍ଦ୍ରିକା ପୁରାଣେ ଅଛି। ଚନ୍ଦ୍ରିକା ପୁରାଣେ ଅଛି ସଜନୀ ଗୋ ମୋର ଚନ୍ଦ୍ରିକା ପୁରାଣେ ଅଛି। ସଜନୀ, ତ ଆଜ୍ଞା ମାନେ ଯେନ୍ଟା ପଚରିଥିଲେ, ସେଟା କହିଦେନା। ତ ସେ ବୁଇ କାଁ ହେଲା ଯେ ମଜୁର ପଙ୍ଖେ ମାନେ ମୋର୍ ଶିରରେ ବହିଛେ। ଏଟା ଚନ୍ଦ୍ରିକା ପୁରାଣେ ତାର ବର୍ଣ୍ଣର କଥା ଅଛେ, ନରସିଂହ ପୁରାଣେ ତାର ଜନ୍ମର କଥା ଅଛେ। ଆଚ୍ଛା, ଆଚ୍ଛା। ଯେ ମାମୁଁ, ଏକ୍ଚୁଆଲି ଗୋ କୃଷ୍ଣଚନ୍ଦ୍ର ଭଗବାନ ଇଟା ଗୋ, ଆମେ ନାଇଁ ଜାନିକିରି, ନାଇଁ ଶୁନିକିରି କେତେ କଥା ପଚରେଇ ଦେଇଛେଁ। ଜୁହାରଟା କରିଦେ। ହଏ। ମୋର ଭୁଲ ହେଇଗଲା ବୋଲି। ପିଲାକେ ମୁଇଁ ଜୁହାର କରମି କି ମତେ ସେ ଜୁହାର କରବା? ମୁଇଁ ପୁରା ତାର ମାର ସମାନ ଲୋକ ଗୋ ମାମୁଁ। ଓହୋ, ବୋଲେ ତାର ମା। ହଁ, ମା ବୋଲେ ବି ତ ଚଲୁଛେ। ହଁ, ହଁ। ସଜନୀ। ଉଏ, ଉଏ। ତାହେଲେ ତମେ ଜୟ ସଜନୀ। ହବ? ତୁମେ ଯେନ୍ତା ବୁଝାଲେ କେନ୍ତା ନାଇଁ ବୁଝୁଛ? କାଣା ବୁଝାବ ସଜନୀ? ଯେ ଯିବାରଟା ଯିମି। ହଁ। ଠିକ କଥା। ମୁଇଁ ଜାଣା ବେଲେ ତାଣା ଦେଇ ପାରବ? ଆଗ ଏତେ ଇ କଥା ଯଦି କହତ ଆଗଲେ ବେଲେ ତାହେଲେ ଯାଇ ଖାଲି ଫିରି ସାରିତ। ତୁମେ ଜାଣା ବେଲେ ତାଣା ଦେମି ବୋଲିକିରି କିରିୟାଟେ କର ତ ମୁଡ଼। ଆଗ ତମ ନାରୀ ମାନଙ୍କର ମୁଡ଼କା ଆଜି ଆମେ ଖାଇମୁ। ତମେ କହି କରି ଦେଖ ନାଇଁ ଦେଲେ। ଯେତ୍କି ଲେଖାନୁ ଖାଇଥିସନ୍, ମୁଡ଼କେ ଧରବୁ ନାଇଁ, ଦେଖି ଆଇବି। ତତେ ମାମୁଁ ଗୋ, ଆହା, ମୋର ରସିଆ ପିଲା। ଆହା, ମୋର ରସିଆ ପିଲା। ରାଧାରାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ଏଥର ମତେ କହ, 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 କହ। ମତେ କାଣା ଲାଜ ଦେବ ଭଲା ରସିଆ। ସତେ ଦେବ କାଁ ଗୋ? ଆଗ ତମେ ଯାହା କହେବ। ମାମୁଁ ଗୋ, ମୋର ରସିଆ ପିଲା, ମୋର ରସିଆ ପିଲା, ରାଧାରାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଜ ଦେବ ବୋଇଲା ରସିଆ ଗୋ। ମତେ କାଣା ଲାଜ ଦେବ ବୋଇଲା ରସିଆ ଗୋ। ଆହା, ମୋର ଦୁତିକା ସୁନା। ଆହା, ମୋର ଦୁତିକା ସୁନା। ରାଧାରାଣୀ ଦେବୁ ଯା ମୋର ସଦନ ଗୋ। ଯାହା ମାଗୁ ତାହା ଦେବି ଧନ ସଜନୀରେ। ଯାହା ମାଗବୁ ତାହା ଦେବି ଧନ ସଜନୀରେ। କାଇ ଛେନ୍ଦେ? ଆଗୋ ମାମୁଁ। ମତେ ଗ ଗ ଲାଗଲା, ଗ ଗ ଲାଗଲା, ଗ ଗ ଲାଗଲା, ଗ ଗ ଲାଗଲା। ମତେ ବି ଗହ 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 ଲାଗଲା। କାନ ମୁହାଁ ଦେଖ ତ, ଟୁଣାନି କି ନାଇଁ ଟୁଣାନି, ମୁଠେ ଟଙ୍କା ଦେଲା ଗୋ। ମୁଠେ? ଇ ଟଙ୍କା ଧନ ସମ୍ପତ୍ତିକେ ମୋର ଲୁଡ଼ା ନାଇଁ ଗୋ ମୋର ବୁଆ। କେନ୍ତା ସେ ବାଡ଼ି ଦେଲୁ ବେ ହଉଛୁ? ଛି, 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 ମୁଇଁ କାଁ ବନେ ବୟସ୍କର ହେନି ଯେ ଠେଙ୍ଗେ କୁତେଇ କୁତେଇ ଯିମି? ହେଲେ ମତେ ଯେତେ ଟଙ୍କା ସୁନା ଦେଲେ ବି ମୋର ଲୁଭ ନି। କାଣା ଦରକାର? ହେଲେ ମତେ ଗୁଟେ ଜିନିଷ କରି ପାରବ? କାଣା କରମା? ଆର୍ ଗୁଟେ ଜିନିଷ ଦେଇ ପାରବ? ହଁ, ହଁ। ପାଞ୍ଚ ଲୁକା ଖାଲି ଉଠ ଦେଖବୁ, ପାଞ୍ଚ ଲୁକା ଖାଲି ଏନ୍ତା କରିଦେବୁ ଟିକେ, ଏନ୍ତା କରିଦେବୁ ଟିକେ। ଟିକେ ଜାଗର ଏନ୍ତା କରିଦେବୁ। ଇ ପାଞ୍ଚ ଲୁକ ଥିବେ, ଆର୍ ଏନ୍ତା ସିନ୍ଦୁର ଟିକେ ମଖେଇ ଦେବୁ। ନାଇଁ ସଜନୀ, ସେଟା ତମକେ ଦେଇ ନାଇଁ ପାରେ, ତମେ ଯାହା ପାରବ ତାହା ଦେବି, ସେଟା ଛାଡ଼ି କରି। ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଇ ସିନ୍ଦୁର କଜଲ ଡିସ୍କୋ ଫିତା। ରାରୁଆଣୀ ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା ରସିଆ। ଦେ ହସି ଦେ ଟିକେ, ଏନ୍ତା କରି, ଏନ୍ତା କରି ହସି ଦେ ନା ଗୋ। ପିଲା, ତୁଇ ସେଟା ଆନିଦେବୁ, ଗୋଡ଼ର ଅଲତା ଆନିଦେବୁ, ମୁଇଁ ନି, ନି। ତୁଇ ଅଲତା ଆନିଦେବୁ, ଆଗୋ, ସିନ୍ଦୁର ଟୋପେ ଆନିଦେବୁ, ମୁଇଁ। ଯେ ଗୁଟେ କଥା କହେ ତ କି ନି ଗୋ? କେନ୍ 1000 ଟଙ୍କା, 2000 ଟଙ୍କା ଦେ, 100 ଟଙ୍କା, 200 ଟଙ୍କା ତା କହେ ତ ଇ। 2 ଟଙ୍କା, 3 ଟଙ୍କା। ହେ, 2 ଟଙ୍କିଆ ଥି ତ କେତେ ମହତ ଅଛେ ନା ଗୋ। ହରେ, ସେ ବିଚରି ତାର୍ ଲାଗି ହେ ରହେବା କାଁ, ସେ ସିନ୍ଦୁର ଡବା ଦେଲା ନ ବୋଲବେ ଆମର। ହେଟା ଘଣ୍ଟେ କି 2 ଘଣ୍ଟା ନ ରହେସି ରେ। ମାମୁଁ ଗୋ, ଆଗୋ ସିନ୍ଦୁର କଜଲ ଡିସ୍କୋ ଫିତା। ସିନ୍ଦୁର କଜଲ ଡିସ୍କୋ ଫିତା। ରାରୁଆଣୀ ଦେବ ଗୁଡ଼ର ଲିତା, ଗୁଡ଼ର ଲିତା। ଆମର ଯୁଗେ ଯୁଗେ ଥିବା କଥା, ଆମର ଯୁଗେ ଯୁଗେ ଥିବା କଥା ରସିଆ ଗୋ। ଆଗୋ ହସ୍ତକୁ ହରଣ ଚୁଡ଼ି, ଆଗୋ ହସ୍ତକୁ ସୁବର୍ଣ୍ଣ ଚୁଡ଼ି। ସତେ? ଆରୁ ଆନି ଦେମି ପରଦା ଶାଢ଼ୀ ଗୋ। ଆରୁ ଆନି ଦେମି ପିନ୍ଧିବୁ ଚୁଡ଼ି ଗୋ। ମତେ ପର୍ଦା ଶାଢ଼ୀ ଆନି ଦଉଛେ, ମତେ ଗୁଟେ ଶାଢ଼ୀ ଆନି ଦେବୁ। କାଏଁ ଶାଢ଼ୀ ଗୋ? ମତେ ଟୁଚଲିଙ୍ଗ ଶାଢ଼ୀଟେ ଆନି ଦେବୁ। ଟୁଚଲିଙ୍ଗ ଶାଢ଼ୀ। ମୁଇଁ ଛୁଆ କରମି ମାମୁଁ, ତିହାର ବାର ଗଲେ ପିନ୍ଧମି। ଏଇ ଛୁଆ କରବା, ଛୁଆ କରବା। ଛୁଆ କରମି। ସତେ ଗୋ? ହେଟା ଏନ୍ତା ଚଲବା? ଆନି ଦେବ। ହେଁ? ହେ ଗୋ। ଆଗୋ ହସ୍ତକୁ ସୁବର୍ଣ୍ଣ ଚୁଡ଼ି, ଆରୁ ଆନି ଦେମି ବିଜଲି ଶାଢ଼ୀ ଗୋ। ତହିଁ ପଡ଼ିଥିବା ଫୁଲ ଧାଡ଼ି ସଜନୀରେ। ତହିଁ ପଡ଼ିଥିବା ଫୁଲ ଧାଡ଼ି ସଜନୀରେ। ବୋଲଛେ, ତୋର କାଁ ଚାନ୍ ନା ଯାଉଛେ? ସବୁଥି ଆଗେ ଛେକି ହେସି। ଦେଖୁଛୁ? ମୁଇଁ ଆର୍ ଗହକି ସହକି ବି ମୋର୍ ନାଇଁ ନ ଗାଁ ମନରେ। ପିଲା ଆତ୍ମା ଚିହ୍ନା ଲୋକଟେ ଜାନିଛୁ, ତାର୍ ବୁଆ ମା ଯେନ୍ତା ଆତ୍ମା ଚିହ୍ନୁଥିଲେ, ଇ ପିଲା ବି ହେନ୍ତା ଆତ୍ମା ଚିହ୍ନୁଛେ ଜାନିଛୁ। ଆର୍ ମୁଇଁ ନାଇଁ ଚିହ୍ନି ପାରଲି ତତେ, ମତେ କେବେ ହେଲେ ଏନ୍ତା ହେଲେ। ତତେ ଜାଗ ଖସା। ଆଗ ବାବୁ। ୱା, ୱା। ଇଟା ଯାହା ଯାହା କହିଛ ତା ତା ଆନିଦେବ ତ? ସବୁ, ସବୁ ଆନି। ଯେ ଆଗ ବାବୁ। ୱା, ୱା। ଯେ ତୁମେ କେନେ ଥିବ ଗୋ ବା? ତମେ ତ ଜାଣିଛ ମୁଇଁ ହେ କଦମ ତଲେ ଏକା ଥିମି। ହେ ଥିବ ତ? ହଁ। କଦମ ତଲେ ଥିଲେ ମୁଇଁ ଫସା ତଲେ ଥିମି। କାଁ ତୁଇ ମଙ୍ଗଲା ବୁଲାବୁ କାଁ? ମଙ୍ଗଲା ବୁଲଉଛେ ମୋର୍ ମଙ୍ଗଲା ବୁଲଉ। ମାମୁଁ ଗୋ, ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିମି ଧନ ରେ, ହେ ମୋର୍ ରାନୀ ରେ, ଧରି ଆନବୁ ରାଧିକା। ଇ କଦମ ତଲେ ଟାକିଥିମି ସୁନା ଗୋ, ହେ ମୋର୍ ରଜା ଗୋ, ମତେ ନାଇଁ ଦେବୁ ଧୋକା। ଇ କଦମ ତଲେ ଟାକିଥିମି ଧନ ରେ, ଏ ମୋର୍ ରାନୀ ଗୋ, ଧରି ଆନବୁ ରାଧିକା।